Welcome to my channel Couple HK Vlog. Hello friend, ନମସ୍କାର। ଆଜିର୍ ଭିଡିଓରେ ଆମେ ରାକ୍ଷୀ ବନ୍ଧନର ସ୍ପେସିଆଲ ଜିନିଷଟେ ବନାମା। ତ ଚାଲୁନ୍ ଦେଖମା କାଣା ବନାମା। ତ ଏନ୍ତା କାର୍ଡବୋର୍ଡ ଗୁଟେ ନେଇଯିବେ ଆଉ ଥାଲିଟେ ନେଇଯିବେ। ଆଉ ଏଟାକେ ଏନ୍ତା ଚିହ୍ନା କରିଦେବେ। ଆପଣଙ୍କର ପାଖେ ଥାଲି ହଉ କି ଯେନ୍ସି ଢକ୍କନ୍ ବି ହଉ, ହେନ୍ତା ହିସାବେ ନେଇକରି ଚିହ୍ନା ଦେଇଦେବେ, ତାର୍ ପରେ କଟ୍ କରିଦେବେ। ଦେଖୁନ୍, ଏନ୍ତା କରି ଏନ୍ତା କଟ୍ କରିଦେମା। ଫ୍ରେଣ୍ଡ ମାନେ, ଭିଡିଓଟା ଲାଷ୍ଟ ତକ୍ ଦେଖବେ, ସ୍କିପ୍ ନି କରବେ। ଏତେ ସୁନ୍ଦର ଜିନିଷଟେ ବନବା ଯେ ଆପଣମାନେ ବି କେଭେ ଭାବି ନି ଥିବେ। ସର୍କଲର ଭିତରକେ ଅଧା ଇଞ୍ଚ ହିସାବେ ଦେଖୁନ୍, ଏନ୍ତା ଚିହ୍ନା ଦେଇ ଦଉଛେଁ, ଏନ୍ତା ସର୍କଲ ହିସାବେ। ଏଇଟାକେ ଆମେ କଟ୍ କରିଦେମା। ତ ଏଇଟା ବି ଆମକୁ ଦରକାର ପଡ଼ବା। ଦେଖୁନ୍, ଏନ୍ତା ତିନିଟା କଟ୍ କରିଛେଁ। ତ ଆପଣଙ୍କର ପାଖେ ମୁଟା ଥିଲେ ଗୁଟେ ୟୁଜ୍ କରବେ, ଆଉ ମୋର୍ ପାଖେ ପାତଲା ପାତଲା କାର୍ଡବୋର୍ଡ ଅଛେ, ତ ତିନିଟା ନେଇଛେଁ, ଆଉ ଇଟା ଦୁଇଟା କାର୍ଡବୋର୍ଡ ନେଇଯାଇଛେଁ। ଦୁହି କାର୍ଡବୋର୍ଡକେ ଆମେ ଏଟା ଜଏଣ୍ଟ କରିଦେମା ଏନ୍ତା ଅଠା ଲଗେଇକରି। ତ ଆପଣଙ୍କର ପାଖେ ମୁଟାଟା ଥିଲେ ଗୁଟେ ୟୁଜ୍ କରବେ, ମୋର୍ ପାଖେ ପାତଲା ପାତଲାଟା ଅଛେ, ତ ଏନ୍ତା ସର୍କଲ ହିସାବେ ଦୁଇଟା ନେଇଯାଇଛେଁ, ଆଉ ଏଟାକେ ଜଏଣ୍ଟ କରିଦଉଛେଁ। ଆଉ ତାର୍ ପରେ ଦେଖୁନ୍, ଏନ୍ତା ଅଠା ଲଗେଇ ଦଉଛେଁ। ଆଉ ଏନ୍ତା କପଡ଼ା ଗୁଟେ ନେଇଯିବେ ଶାଢ଼ୀର, ଯେନ୍ଟା କି ଏନ୍ତା ଡିଜାଇନ୍ ଥିବା, କି ଆପଣଙ୍କର ପାଖେ ପ୍ଲେନ୍ଟା ଥିବା ହେଲେ ବି ପ୍ଲେନ୍ ଶାଢ଼ୀ ନେଇଯିବେ। ତ ଏନ୍ତା ଡିଜାଇନ୍ର ଶାଢ଼ୀ ଥିଲେ ବହୁତ ଭଲ୍ ଦିଶସି। ତ ଏଟାକେ ଉଲ୍ଟେଇ ଦେମା। ଆଉ ତାର୍ ପରେ ଦେଖୁନ୍, ଏନ୍ତା ଉଲ୍ଟା ସାଇଡ୍ରେ ବି ଆମେ ଅଠା ଲଗେଇଦେମା। ଆଉ ଏନ୍ତା କପଡ଼ାକେ ଆମେ ଲଗେଇଦେମା, ତାର୍ ପରେ ଯେତ୍କି ଏକ୍ସଟ୍ରା ଅଛେ ଏଟାକେ ଆମେ କଟ୍ କରି ଅଲଗେଇ ଦେମା। ଆଉ ଟିକେ ଅଠା ଦେଇଦେମା, ଆଉ ଆମେ ତାର୍ ଉପରେ କଭର୍ କରବାର୍ ଲାଗି ଆଉ ଗୁଟେ ଏନ୍ତା ଟୁକଡ଼ା କପଡ଼ାଟେ ନେଇଯିମା, ଆଉ ଏଟାକେ ବି ଏନ୍ତା ଲଗେଇଦେମା। ତଲ୍ଟା ବି କଭର୍ ହେଇଯିବା। ତ ଆମର୍ କାର୍ଡବୋର୍ଡଟା କଭର୍ ହେଇଗଲା। ତାର୍ ପରେ ଆମେ କାଣା କର୍ମା, ଯେନ୍ ତିନିଟା ସର୍କଲ୍ ଆମେ କାଟିଥିଲା, ସେଟାକେ ଆମେ ଜଏଣ୍ଟ କର୍ମା। ତିନିଟାକେ ଏନ୍ତା ଜଏଣ୍ଟ କରିଦେମା। ଏଥିକା କଭର୍ କରବାର୍ ଲାଗି ଆମେ ଏଟା ଜଏଣ୍ଟ କରି ସାରଲା ପରେ ଆମେ ନେଇଯିମା ଏନ୍ତା କପଡ଼ାଟେ। ଆପଣଙ୍କର ପାଖେ ଶାଢ଼ୀର କପଡ଼ା ଥିଲେ ବି ନେଇପାରବେ, କି ଲେସ୍ ଥିଲେ ବି ନେଇପାରବେ। ତ ମୁଇଁ ଇଟା ରିବନ୍ ନେଇଯାଇଛେଁ। ଆଉ ରିବନ୍କେ ଦେଖୁନ୍, ଏନ୍ତା ହିସାବେ ସର୍କଲ୍କେ ଆମେ କଭର୍ କରିଦେମା। ଏନ୍ତା କରି ଯେନ୍ତା କି ନି ଦିଶବା, ହେନ୍ତା ହିସାବେ ଆମେ କଭର୍ କରତେଲ୍ ଯିମା। ଆଉ ଯେତ୍କି ଅଛେ ଆମର୍ ସର୍କଲ୍ଟା ସବୁକେ ଆମେ ଏନ୍ତା କଭର୍ କରିଦେମା। ଦେଖୁନ୍, ଏଟା କଭର୍ କରି ସାରଲା ପରେ ଲାଷ୍ଟଟା ଏଟା ଆମେ ଅଠା ଟିକେ ଦେଇଦେମା, ଆଉ ଏଟାକେ ବି ଆମେ ଏନ୍ତା ଲଗେଇଦେମା। ଆଉ ତାର୍ ପରେ ଆମେ ଯେନ୍ଟା ଆଗରୁ ବନେଇଥିଲା, ତାର୍ ଉପରେ କା ଆମେ ଏଟାକେ ଲଗେଇଦେମା, ତ ଏନ୍ତା ଅଠା ଟିକେ ଦେଇଦେମା। ଦେଖୁନ୍, ଏନ୍ତା ଅଠା ଟିକେ ଦେଇଦେବେ ଆଉ ତାର୍ ପରେ ଏଟାକେ ଏନ୍ତା ତାର୍ ଉପରେ କା ଲଗେଇଦେବେ। ତାର୍ ପରେ ଆମେ ସାଇଡ୍ରେ ଲେସ୍ ଲଗାମା ସୁନ୍ଦର ଦିଶବାର୍ ଲାଗି, ତାର୍ ଲୁକ୍ଟା ବହୁତ ହି ସୁନ୍ଦର ଦିଶବା। ତ ଏନ୍ତା ଲେସ୍ ଲଗେଇଦେମା। ଆପଣମାନେ ଏନ୍ତା ଗ୍ଲୁ ଅଠାରେ ଲଗାବେ, ଏଥିକା ବହୁତ ହି ବଢ଼ିଆ ହେସି ଆଉ ଜଲ୍ଦି ଶୁଖି ପାରସି, ତ ଆମକୁ ଲଗାବାର୍ ଲାଗି ଇଜି ହେସି। ତ ଦେଖୁନ୍, ଏନ୍ତା କରି ଆମେ ଏଟା ସାଇଡ୍ ଆଡ଼େ ସବୁ ଏନ୍ତା ଲେସ୍କେ ଲଗେଇଦେମା। ଆଉ ଏଟା ଯେତ୍କି ଲଗେଇ ସାରଲା, ଅଧିକା ଯେନ୍ଟା ଅଛେ, ଏଟାକେ ଆମେ କଟ୍ କରିଦେମା ଆଉ ଅଲଗେଇ ଦେମା। ଦେଖୁନ୍, ଏଟା ଲେସ୍ ଲାଗିଗଲା। ତାର୍ ପରେ ଆମେ କାଣା କର୍ମା, ଉପର୍ ସାଇଡ୍ ଆଡ଼େ ଏନ୍ତା ଅଠା ଟିକେ ଦେଇଦେମା ଆଉ ମିରର୍ ଲଗେଇଦେମା। ଦେଖୁନ୍, ଏନ୍ତା ଗୁଟେ ଗୁଟେ କରି 1-1 ଇଞ୍ଚ ଛାଡ଼ି କରି ଆମେ ମିରର୍ ଲଗେଇଦେମା। ଫ୍ରେଣ୍ଡମାନେ, ମୋର୍ ଚ୍ୟାନେଲ୍‌କେ ଆପଣମାନେ ନୂଆ କରି ଆସିଛନ୍ ହେଲେ ଲାଇକ୍ କରିଦେବେ ଆଉ ସବସ୍କ୍ରାଇବ୍‌ଟେ କରିଦେବେ। ଆଉ ମୋର୍ ଇ ଆଇଡ଼ିଆଟା ଆପଣମାନଙ୍କୁ କେନ୍ତା ଲାଗଲା ଯେ କମେଣ୍ଟ ସେକ୍ସନରେ ବତାବେ। ତ ଫ୍ରେଣ୍ଡମାନେ, ଦେଖୁନ୍, ଏନ୍ତା ହିସାବେ ଆମେ ସବୁଆଡ଼େ ଏନ୍ତା ଲଗେଇଦେମା। ଦେଖୁନ୍, ଏନ୍ତା ଲଗେଇ ସାରିଦେଲା। ତାର୍ ପରେ ଆମେ ଡବାର ଢକନ୍ ଦୁଇଟା ନେଇଯିମା ଆଉ ଇଟାକେ ଆମେ ଡେକୋରେଟ୍ କର୍ମା। ଡେକୋରେଟ୍ କରବାର୍ ଲାଗି କାଣା କର୍ମା, ଏନ୍ତା ଅଠା ଟିକେ ଲଗେଇଦେମା ଆଉ ଲେସ୍ ଲଗେଇଦେମା। ଦେଖୁନ୍, ଏନ୍ତା କରି ଲେସ୍‌କେ ଏଟା ଲଗେଇଦେମା। ତ ଏ ଢକନ୍‌ର ଲୁକ୍‌ଟା ବି ଭଲ୍ ଦିସ୍‌ବା ଏନ୍ତା ଲେସ୍ ଲାଗିଗଲେ। ଆପଣଙ୍କର୍ ପାଖେ ତ ଏନ୍ତା ଡବାର ଢକନ୍ ମାନ ଘରେ ଏକା ଥିବା, ତ ସେଟାକେ ୟୁଜ୍ କରବେ। ଦେଖୁନ୍, ଦୁହି ଢକନ୍‌ରେ ଲେସ୍ ଲଗେଇ ସାରିଦେଲା। ଆଉ ଗୁଟେ ବି ଆମେ ବଡ଼୍ ଢକନ୍‌ଟେ ନେଇଯିମା, ଏନ୍ତା ବଡ଼୍ ଢକନ୍‌ରେ ବି ଏନ୍ତା ଲେସ୍ ଲଗେଇଦେମା। ଆପଣଙ୍କର୍ ପାଖେ ଯେନ୍ତା ଡବାର ଢକନ୍ ଆଭେଲେବୁଲ୍ ଥିବା, ହେନ୍ତା ଢକନ୍ ନେଇଯିବେ ଆଉ ଏନ୍ତା ଡେକୋରେଟ୍ କରିଦେବେ। ମୁଇଁ ଇଟା ଲେସ୍ ଲଗଉଛେଁ, ଆପଣମାନେ ଯେନ୍ତା ଭଲ୍ ଲାଗ୍‌ବା ହେନ୍ତା ହିସାବେ ଡେକୋରେଟ୍ କରବେ। ଆଉ ତାର୍ ପରେ ଇଟା କେନ୍ତା ୟୁଜ୍ କର୍ମା, ଚାଲୁନ୍ ଦେଖମା ଫ୍ରେଣ୍ଡମାନେ। ଆଉ ଇ ଥାଲିଟା ଦେଖୁନ୍, କେତେ ସୁନ୍ଦର୍ ତାର୍ ଲୁକ୍‌ଟା ଆସୁଛେ। ତ ଆମେ ଇଟାକେ ଏଛେନ୍‌କା ୟୁଜ୍ କର୍ମା। ଏନ୍ତା ଯେନ୍ଟାକି ଲେସ୍ ଲଗେଇଥିଲା, ସେ ଢକନ୍ ମାନକେ ଏନ୍ତା ଥାଲି ଉପରେ ରଖିଦେମା। ଆଉ ଦେଖୁନ୍, ରାକ୍ଷୀ ରଖିଦେମା। ତ ଇଟା ଆମର୍ ସ୍ପେସିଆଲ୍ ରାକ୍ଷୀର ଥାଲିଟେ ରେଡି ହେଇଗଲା। ତ ଦେଖୁନ୍, ଆମେ କାଣା କର୍ମା, ଗୁଟେ ଥି ସିନ୍ଦୁର୍, ଗୁଟେ ଥି ଚନ୍ଦନ୍, ଆଉ ଯେନ୍ ୟେଲୋ କଲର୍ ଅଛେ, ସେଥି ଆମେ ମିଠା ରଖ୍‌ମା। ଆଉ ଯେନ୍ଟା ବି ଦୀପ୍, ଫୁଲ୍, ଚାଉଲ୍ ଯାହା ବି ରଖ୍‌ମା, ତ ମୁଇଁ ଇଟା ଆପଣମାନଙ୍କୁ ଦେଖାବାର୍ ଲାଗି ଏତ୍କି ମୁଇଁ ରଖିକରି ଦେଖେଇଦେଲି। ଦେଖୁନ୍ ଫ୍ରେଣ୍ଡମାନେ, ଆମେ ଘରେ ଏକା ଯେତ୍କି ବି ଆମର୍ ଘରର୍ ସାମାନ୍ ଥିବା, ସେଥି ଆମେ କେତେ ସୁନ୍ଦର୍ ରାକ୍ଷୀର ଥାଲିଟେ ବନେଇକରି ରେଡି କରିଦେଲା। ତ ଇଟା ଅନଲାଇନ୍‌ରେ ବି ଖୁଜ୍‌ଲେ ନି ମିଲେ। ତ ଆମେ ଯେତେବେଲେ ରାକ୍ଷୀ ବାନ୍ଧମା, କେତେ ସୁନ୍ଦର୍ ଲୁକ୍ ଦିସ୍‌ବା। ତ ଫ୍ରେଣ୍ଡମାନେ, I Hope ଇ ଆଇଡ଼ିଆଟା ଆପଣମାନଙ୍କୁ ଭଲ୍ ଲାଗିଥିବା, କାମରେ ଆସିଥିବା।